ଏ କଥା ହିଁ କହୁଛେଁ ଆପଣମାନଙ୍କୁ, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିବେ ବଏଲେ ମତେ ବି ଭଲ୍ ଲାଗ୍ବା, କହବାକେ ଆଗ୍କେ ବଢ଼ବାକେ ବି ଇଚ୍ଛା ଲାଗ୍ବା। ଦି ବୁଢ଼ାବୁଢ଼ୀ ଥିଲେ, ଦି ବୁଢ଼ାବୁଢ଼ୀ ରହୁଥିଲେ ଯେ ତାକର୍ ପାଞ୍ଚଟା ବାବୁ, ବାବୁ, ବାବୁ ପାଞ୍ଚଟା। ଯେ ବଡ଼ ବଡ଼ଟାକେ ସବୁ ବିହା କରିଦେଲା, ଚାରିଟା ବହୁ ଆଣଲା, ଚାରିଟା ବହୁ ଲାଗି। ଆର୍ ସାନ୍ ବାବୁ ସେ ଠେଙ୍ଗୁଆ ଥାଏ। ଯେ ସେମାନେ ଗରିବ୍ ଦୁଖୀ ଲୋକ୍, ପାର୍ବତରେ ନା ଧାନ୍ ଚାଉଲ୍ ପହଁଚ୍, ଭୁତି ଦୁଃଖ ବେଶୀ କରନ୍ ଆର୍ ଖତ୍ ପିଅନ୍ ଆନକେ ରହନ୍। ବଡ଼ ପିଲାଟା ବୁଲି ବୁଲିକରି ମା ବୁଆ ନେ ରହିଥାଏ। ସେ କାଣା କରେ, ଶିକାରୀଟା ସେ। ଧନୁ ଶର୍ ଧରିକରି, ଧନୁ ଗୁଟି ଧରିକରି, ଚେରେ ପଣକା ମାରି ମାରି ମାରିକରି ଶିକାର୍ ଆନିକରି ବିକେ ବି, କେତେ ଖାଆନ୍ ବି, ଏନ୍ତା କରି ଚଲୁଥାନ୍ ସେ। ଯେ ତାର୍ ଚାରିଟା ବହ ସବୁ ଅଲଗା ଅଲଗା ସେମାନେ ରାନ୍ଧିକରି ଖାଇଲେ। ଆର୍ ଇ ବୁଢ଼ା ବୁଢ଼ୀ ଆର୍ ସେ ବାବୁ ତିନି ମାହାପୁର ରହିଲେ। ବେଲକେ ଏଇ କବାର୍ କାମ୍ ତ ଆଗେ ନି କରବାର୍, ସେ ବହୁତ୍ ଟିକେ ସୁନ୍ଦର୍ ବି ଅଛେ। ଆର୍ ଜୁଆନ୍ ହେଇଗଲା, ବାବୁ ଲାଗି ବର୍ଷ ଆନମା ନ ବୋଲେ ବୁଢ଼ା ବୁଢ଼ୀ ଭାଲ୍ ପାଞ୍ଚ ହେଲେ। ତାର୍ ବହୁମାନେ ଜାନିଥାନ୍ତି, ଏ ବାବୁ, ତମର୍ ଲାଗି ଏଇ ବର୍ଷ ବୁଢ଼ା ବୁଢ଼ୀ ଆନି ଦେବେ, ତମର୍ ଲାଗି ରୂପା ସେନେ କାମ୍ ଧାମ୍ କିଛି କରବାର୍ ନି, ଶିଖବାର୍ ନି, ଖାଲି ବୁଲୁଛ ବୋଲେ ତାର୍ ବହୁମାନେ କହନ୍। ହଁ, ଇହାଦେ କାମ୍ କଲା ବେଲେ କର୍ମି ନ, ବିହା ହେଲା ବେଲେ ହେମି। ଇଛାନ୍ ମୋର୍ କାଁ ଦରକାର୍ ବୋଲେ। ଏନ୍ତା ଏନ୍ତା ଥାଏ, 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 ଥାଏ। ଯେ ବୁଢ଼ା ବୁଢ଼ୀ ଭାବଲେ, ନାଇଁ ରେ ବୁଢ଼ୀ, ବୁଢ଼ା ବାଲା, ନାଇଁ ଗୁଟେ କଥା କରୁଁ। ଏମାନେ ଭୁତି ଦୁଃଖ କରିକରି କେତେ ଦିନ ଚଲବେ ରେ, କୁଟୁମ୍ ବାଟୁମ୍ କେତେ ପୋଷବେ? ଉଜଗା ଗୁଟେ ଧରୁଁ ଚାରି ପିଲାକେ। ଏମାନଙ୍କୁ ଟଙ୍କା 5-5 ଦେଇ ଦଉଛେ, ଏମାନେ ବିଜନେସ୍ କରବେ। କିଏ ଦୁକାନ ପାତି କରବା, କିଏ ଶାଗ୍ ବେଙ୍ଗନ୍ ବିକବା, କିଏ ଛେଲ୍ ମେଢ଼ି ବିକବା, ଏନ୍ତା ଏନ୍ତା କରି ଧନ୍ଦା ଫନ୍ଦା କରବେ, ଭୁତି ଦୁଃଖ ବି କରୁଥିବେ। ଠିକ୍ କଥା, ଯେନ୍ ସେନା ଟିକେ ଅଛେ ଆମର୍ ବାବୁ ଲାଗି, ନି ତ ବିହା କରବା, ବିକି ଦଉଁ ବେଲେ, ବିକି ଦେଲାରୁ ଚାରି ଭାଇକେ 5-5 ହଜାର ଦେଲେ। ଯା ବିଜନେସ୍ ଧନ୍ଦା ମାନେ କର ରେ ବାବୁ, ଆର୍ ଚଲବ ବେଲେ। ଠିକ୍ ଅଛେ ବାପା ବୋଇଲେ, ଚାରି ଭାଇ ଚାରିଟା ଧନ୍ଦା ଫନ୍ଦା କରି ଚଲଲେ ସେମାନେ। ପିଲାକେ ଦେଲେ 5000 ଯେ, ହଁ, ମୋରଟା ମୁଇଁ ବୁଦ୍ଧି କରମି ବଏଲା। ଆରୁ ହେତ୍କେ ସେ ସକାଳ ବେଲା ଚେରେ ମାରିଯାଏ। ଚେରେ ମାରି ଗଲା ବେଲକେ ବାଟେ ବାଟେ ଗୁଟେ କୁକୁର୍ ପଟେକେ ଆନୁଥାନ୍ ଚିଆଁନେ ପକାବାର୍ ଲାଗି। ସେ କୁକୁରା ଅଣ୍ଡା, କୁକୁରା ଚିଆଁ ଦିନା ଦିନ ଖାଇଯାଏ ଗୁଟେ ଘରଟା। ତ ତାକେ ବାନ୍ଧିକରି ଆନୁଛନ୍। ଭାଇ, ଇଟା କାହିଁ ନଉଛ ବଏଲା। ଇଟା ପରେ ହୋ, ଆମର୍ କୁକୁରା ଗରା, କୁକୁରା ଚିଆଁ ସବ୍ ଖାଇଦଉଛେ ଡେଲି କୁକୁର୍ ପଟେ, ଚୋରନି କୁକୁର୍। ଇଟାକେ ପଥର୍ ଉଲାମୁ ଆର୍ ଚିଆଁନେ ପକେଇଦେମୁ ବଏଲି। ଗୁଟେ କଥା ହୋ ଭାଇ, କାଁ କରି ମରାବ, ମତେ ଟଙ୍କା 200 ଦିଅ, ଦେମି ବଏଲା। ସତେ ନେବୁ? ହଏ। ଗୁଟେ କଥା ଭାଇ, ନେବାଟା ନେବୁ, କୁକୁର୍କେ ଛାଡ଼ବୁ ନି, କେଭେ କେଭେ ବି ନି ଛାଡ଼ବୁ, ନାଇଁ ଛାଡ଼ବୁ ବଏଲା। ବେସ୍, ଟଙ୍କା 200 ଦେଲେ, ସେମାନେ ପଲାଲେ। ଯାହା ବି ହଉ ରେ, ମରେ ନା, ନି ଛାଡ଼େ ବଏଲା ତ ନଉଛେ। ଚାଲ୍ ଯିମୁ, ପାଏନ୍ ପିଇମା ଆରାମସେ, 200 ଦେଲା ବଏଲେ। ଗଲା ଘରକେ, ନେଲା କୁକୁର୍କେ ଧେଇ ଧୁଆ କରି, ବାସି ପଖାଲ୍ ପୁଖୁଲି ଦେଲା, ବାନ୍ଧି ଦେଲା। ମା, ଏଟା କୁକୁର୍ ପଟେ ଘିନି ଆନଲି ଗୋ ବଏଲା। କି ବା, ତୁଇ କୁକୁର୍ ପଟେ ଘିନି ଆନିଛୁ, କାଁ କରବୁ? ନାଇଁ ଗୋ ମା, ଘର୍ ସାରେ କୁକୁର୍ ପଟେ ସାରେ ବହୁତ୍ କାମ୍ ଦେସି। କାମ୍ ତ ଦେସି ଯେ, କେତେ ଟଙ୍କା ଦେଲୁ? 200 ଟଙ୍କା ଦେଲି। ବା, ତୋର୍ ଦଦା ମାନେ ଯେ ବିଜନେସ୍ ପାତି କରୁଛନ୍, ଧନ୍ଦା ଫନ୍ଦା କରି ରୋଜଗାର୍ କରିକି ଚଲୁଛନ୍, ତୁଇ କୁକୁର୍ ପଟେ ଘିନିଛୁ? ବୁଢ଼ା, କିଛି ନୁହେଁ ଥୋ, ଇଟା ଶିକାରୀଟା କିନି, ବେଲେ ପଟେ ଘିନି ଆନଲା ଥୋ। ଆର୍ ଦିନେ କର୍ ଭେଲକେ, ହେନ୍ତା ସକାଲ୍ ସକାଲ୍ ବାସି ପଖାଲ୍ ପୁଖାଲ୍ ଖାଇବାର୍ ଯିବା ନ ଧନୁ ଶର୍ ଧରିକିରି, ଧନୁ ଗୁଟି ଧରିକିରି ଯାଏ। ଯେ ଚେରେ ପଣକା ମାରି ଆନି ଯେନ୍ତା, ସେଦିନ ଗଲା, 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 ହେନ୍ତା ଗୁଟେ ଗାଁ ମୁଠା ଗଲା କି, ବିଲେଇ ପଟେ ହେନ୍ତା ଘି ଗୁରସ୍ ଗୁଟେ ଘରେ ସେ ଢାଲି ଢୁଲା କେତେ ତାର୍ ପକେଇ ଦଉଥାଏ। ଦିନେ ବଲକେ ଜାଲ୍ ଖେଲଲେ ଆର୍ ସେ ବିଲେଇକେ ଲଗାଲେ ଆର୍ ଚାଲ୍ ସାରା ଇଟାକେ ଚୁଆଁରେ ପକାମା। ଜାଗା ପହନ ବୋଲେ ଦମା, ଚୁଆଁରେ ମାରିଦମା ବୋଇଲେ ସେ ଦୁଇଟା ଆନୁଥାନ୍। ବାଟେ ଭେଲଲା। ଏ କାଣା ନଉଛ, ବିଲେଇ ପଟେ କାହିଁ ନଉଛ? କାଣା ହୋ ଭାଇ? ଶଲା ବିଲେଇ ଆମର୍ ଗୁରସ୍ ଘି ସବୁଦିନ ଖାଇଦଉଛେ, ଝୁରି ଶିକାର ରଖି ନି ହେବା। ଆଜ୍ ନି ଛାନୁ, ଇଟାକେ ଚୁଆଁରେ ପକେଇଦମୁ ନ, ପହନ ବୁଲେଇ କରି। ଗୁଟେ କଥା ଗୋ ଭାଇ, ନି ମାର। ଟଙ୍କା 100 ଦେମି ଦିଅ। ନେବୁ? ହଁ, ନେମି। ହେଲେ ଗୁଟେ କାମ୍, ତୁଇ ନି ଛାଡ଼ବୁ ବୋଲେ ଦେମୁ। ମୁଟେ, ମୁଟେ ନି ଆସେ ନା, ଆରୁ ପୁରା ରଖିଦେମି ଘରେ। ହଁ, ଧନ୍ ଦେ। ଟଙ୍କା 100 ଦେଲା। ହେ ବିଲେଇକେ ଧରଲା, ପଲେଇଆଲା, ଗୁଜେଇ ଗୁଜା କରି ଘରେ ଗଲା। ମା, ମା ବଏଲା। କାଣା ବାବୁ? ପଣକା ପଣକି ମାରି ଆନିଛୁ, କାଣା ପଇସା ପତ୍ର ବିଗିଡ଼ବାର ଆନିଛୁ? ନାଇଁ ଗୋ ମା, ବିଲେଇ ଗୁଟେ ବଢ଼ିଆଟା ମାରି ନଥିଲେ, ଘିନି ଆନିଛେଁ। ବା, କାଁ କରିବୁ ତୁଇ, କାଲି କୁକୁର୍ ଆନଲୁ, ଆଜ୍ ବିଲେଇ ଫେର୍ ଆନିଛୁ। ହେ ଗୋ ମା, ବୋଇଲେ କେତେ ଟଙ୍କା ଦେଲୁ? 100 ଟଙ୍କା ଦେନି। ଏ ବା, ତୁଇ ହେନ୍ତା କାଁ ଜିନିଷ୍ ମାନେ ଘିନିଛୁ ପୁତା, ଏନ୍ତା ମିଲୁଛେ ରେ, କାଁ କରବା କେତେ ଛୋଟା ପୋଷ୍ ବୁଢ଼ା ବୁଢ଼ା ଘିନି ଆନିଛୁ। ନାଇଁ ଗୋ ମା, ଥୋ ତ, ଘର ସାଲ୍‌କେ ମୂଷା ଢୁଷା ଘରର ସମ୍ପତ୍ତି ବାଡ଼ି ଧାନ ଚାଉଲ୍ ସବ୍ ଖାଇଦେବେ ଯେ। ଘରେ ଥୋ ତ। ହଁ, ହଁ, ଥୋ, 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 ଥୋ। ଏନ୍ତା ଚେରେ ପଣକା ମାରି ମାରି ଥାଏ ବଲ ତ। ଯେ ତାର୍ ବହୁମାନେ କାଁ ବୋଲଛନ୍, ଦେଖ ରେ, ସେ ଫୁଲମଲିଆକେ, ସେ ଦିନ କୁକୁର୍ ପଟେ ଘିନି ଆନିଛନ୍, ଆଜ୍ ବିଲେଇ ଗୁଟେ ଘିନି ଆନିଛନ୍। ଆଉ ଗୁଟେ ତାର୍ ବହୁ ଅଛେ। ବୋଇଲେ କାଁ କରବେ ଯେନ୍ ଘିନି ଆନିଛନ୍ ବିଲେଇ କୁକୁର୍ ମାନଙ୍କୁ, ତାର୍ ବହୁ ମାନେ ବୋଲଛନ୍। ହଁ, ସେ ବିଚାରାର୍ ମନ୍କେ ଗଲା ଯେ ଆନୁଛେ ହୋ। ତାର୍ କେ ଖାଏ। ଜାଣା ବି କରୁ ବୋଲଛେ ଆର୍ ଗୁଟେ ସାଙ୍ଗଟା। ଏତେ ଦିନେ କରି ବେଲ୍ ଘିନି ଏନ୍ତା ଯାଏସିଁ, ଆଏଜ୍ ତ 2 ଦିନ୍ ହେଲା ତେରେ ସେଟା ନି ମିଲବାର୍ ପଣକା, ପଣକା ତେତେ ନି ମିଲବାର୍, ଯାଏସିଁ ଆଜ୍ ବାରା। ଗଲା ଯେ, କାହିଁ ଗୁଟେ ରୁଡ଼େ ରୁଡ଼େ ଯାଉଥାଏ, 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 ଗୁଟେ ବାହାଲ୍ ଭିତରେ ଗଲା, ଗୁଟେ ଡଙ୍ଗର୍ ଭିତରେ ଗଲା କି, ମାନେ ଡଙ୍ଗର୍ ତଲେ ସାପ୍, କାଲି ନାଗେନ୍ ସାପ୍ ଗୁଡ଼ା ବନେଇଛେ, ଗୁଡ଼ା ବନେଇଛେ, ଆର୍ ଚାର୍ ପଟ୍ ଛୁଆ ଅଛନ୍, ବଡ଼୍ ବଡ଼୍ ଛୁଆ, ଉଡ଼ାବାର୍ ପାଖ୍ ପାଖ୍ ହେଉଛନ୍। ସେ ତାର୍ ମା ନିଥେଁ, କାଲି ନାଗେନ୍ ଯେନ୍ତା ଆହାର୍ ନୁରି। ଯେ ସେ ଲେକଡ଼୍ ବାଦ୍ ଗୁଟେ କାଲି ନାଗେନ୍ ଛୁଆକେ ଧରିକିରି ଗୁଡ଼ାନୁ ବହର୍ କରି ସିଧା ଉଡ଼ି ଯାଉଛେ। ଗୁଟେ ଗୁଟେ ମାରିଦେଲା, କାଣା ନଉଛେ ଏନ୍ତା କରି କା ବେଲା ଦେଖଲା, ଲେନ୍ ତ ଝୁଲୁଛେ ବେଲା ଦିଶୁଛେ ବେଲା। ବନେ ଆକାଶେ ନଉଥାଏ। ମାରିଦେଲା ଗୁଟେ ଗୁଟେ, ସିଧା ମୁଣେ ବାଜିଗଲା ସେ ଲକଡ଼ ବାଜର ମୁଣେ। ଗାଏକି କିନ୍ଦି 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 ଭଟ୍ କରି ପଡ଼ଲା। କାଲି ନାଗେନ୍ ଛୁଆ ତ ବନେ ଟିକେ ହଲିଆ ପାଛେ ନେଲା। ହେନ୍ତୁରି କରି ଉଠି ଆଲା, ପିଲା ନିକେ ପଲେଇ ଆଲା। ପିଲା ପଲଉଛେ ବୋଲକେ, "ନି ପଲା ବାବୁ, ନି ପଲା, ନି ପଲା, ନି ପଲା" ବୋଲଛେ। "ନାଇଁ, ନାଇଁ, ନାଇଁ, ତୁଇ ତ ସାପ୍ ଥିଲୁ, ଦାବନେ ଥିଲୁ କି ପେଟେ ଥିଲୁ ଯେ, ମତେ ଚାବୁ।" "ନାଇଁ, ନାଇଁ, ନି ଚାବେ, ନି ଚାବେ, ଛାଡ଼, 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 ଛାଡ଼" ବେଲା, ଛାଡ଼ ବେଲା। ତାର୍ ହାତ୍କେ ଗୁରେଇକି ଚଢ଼ିଗଲା, ହଡ଼ି ଡରି ମରୁଛେ। "ତତେ କିଛି ନି କରେ, ତତେ ଭଲ୍ ଜିନିଷ୍ କରି ମୋର୍ ମା'କେ ମାଗିଦେମି।" "କାଣା ମାଗିଦେବୁ?" "ମାଗିଦେମି ଭଲ୍, ଚାଲ୍। ଇ ପକ୍ଷୀକେ ଧର୍, ଇ ବାଜ୍‌କେ ଧର୍, ଆର୍ ମତେ ବି, ମୁଇଁ ତ ଖନେ ଅଛେଁ, ଚାଲ୍।" "କେନ୍କେ ଯିମା?" "ବଡ଼ ମହୁଲ୍ ଗଛେ ମୋର୍ ମା ଗୁଡ଼ା ବନେଇଛେ, ଆର୍ ମୋର୍ ତିନିଟା ଭାଇ ବହନୀ ଅଛନ୍, ମୋର୍ ସାଙ୍ଗେ ଚାରିଟା। ମୋର୍ ମା ତାର୍ ଟିପିଲ୍ ନେ ଜିରା ମୁଦି ଅଛେ, ସେଟା ମାଗିଦେମି, ପିନ୍ଧବୁ।" "ହଁ, ଦେବା, ହଁ, ଦେବା। ସେଟା ମୋର୍ ଭାଗେ ପଡ଼ିଛେ ତ, ମୁଇଁ ମାଗିଦେମି।" "କେନ୍ତା କରି ମାଗବୁ?" "ସାପ୍ ଯେତେବେଲେ ଆସ୍ବା, ଖର୍ କରି ଚାବୁ ଆର୍ ଲାଙ୍ଗ୍ ହେଇ ପଡ଼ବୁ। ଉଠ୍ ଉଠ୍ ବଏଲେ ଉଠବୁ ଆରୁ କାଣା ମାଗୁଛେ ବଲବା ମୋର୍ ମା ବୋଲକେ।" "କାଣା ମାଗମି ମା?" "ତୋର୍ ଯେନ୍ ଜିରା ମୁଦି ଗୁଟେ ଅଛେ, ସେଟା ଦେ ବଲବୁ। କହିଦେଇଛେ, ମତେ କହିଦେଲା ନି ବଲବୁ, ହେଁ?" "ହଁ, ହଁ, ହଁ, ଯାଉଁ, ଯାଉଁ, ଯାଉଁ।" ସାପ୍ ଯେତେବେଲେ ଗୁଟେ ଆହାଟେ ଧରି ସିଆଡ଼େ ଛୁଟି ଯାଉଛି। ହଁ, କରି ପଳେଇ ଯାଉଛି। "ଚାବ୍, ଚାବ୍, ଚାବ୍, କଣ କରି ଚାବ୍" ବଏଲା। ସେ କାଲି ନାଗେନ୍ ସାପ୍ ତାର୍ ପାସେ ଥାଏ। ପୁଆଲଟେ ଧରଲା, ଚାବଲା, ଡାଁ ହେଇ ପଡ଼ଲା। ସେ ସାପ୍ ଫେନ୍ତୁରି ପଳେଇ ଆଲା। "ମା, ମା, ମା, ଛାଡ଼, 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 ଛାଡ଼।" "ବା, ତୁଇ କାହିଁ ଆଇଲୁ ନନୀ?" "ନାଇଁ ଗୋ ମା, ତୁଇ ଇନେ ଗୁଡ଼ା ବନେଇଛୁ ଆର୍ ଯାଇଛୁ ଯେ ଯାଇଛୁ ନ। କେନି କେନି ମୁରାଲ୍ ବାଜ୍, ମୁରାଲ୍ ବାଜ୍ ଆସ୍ଲା ଆର୍ ମତେ ସଙ୍କଲି ଆନ୍ଲା ଇଟା। ବଏଲେ ମତେ ଖାଇଥିଲେ ମୋର୍ ଭାଇ ବହନା ତିନିଟା ଅଛନ୍, ହେମୁ ଗଲେ ଖାଇଥିତା। ଯେ ଇ ବାବୁ ମାରିଦେଲା କେନ୍ତା କରି ଯେ, ଘାକି ରଟରାଟ କରି ଦେଖ ମରିଗଲା। ମୁଇଁ ବାହାଲିନି ଇଟା, ଯାଉନା ମତେ ନଉଥିଲା। ବଏଲେ ତାକେ ତୁଇ କେନ୍ତା ଗୁଟେ ଦୟା ନି କରୁ?" "ଏ ବା, ହେନ୍ତା କରି ମା, ଖୋ, ଖୋ, ଖୋ। ମୋର୍ ଛୁଆ ବୁଲା ସବୁ ଖାଇଯାଇଥିତା। ହଁ, ଉଠ୍ ବାବୁ, ଉଠ୍, ଉଠ୍, ଉଠ୍। ତୁଇ କେଡ଼େ ଧର୍ମଟେ କଲୁ ରେ ବୁଆ, ମୋର୍ ଛୁଆ ବୁଲା ସବୁ ବଞ୍ଚେଇ ଦେଲୁ ଆଏ। ଉଠ୍, ଉଠ୍" ବଏଲେ ଉଠଲା, ଜୁହାର କରି ଉଠଲା। "ଗୁଟେ କଥା ଯେ, କାଣା ମାଗବାର୍ ଥେ ମାଗ ତ ଜଲ୍ଦି ରେ ବାବୁ ମତେ" ବଏଲା। "କାଣା ମାଗମି ଗୋ ମା? ତୋର୍ ଲେଞ୍ଜା ଯେନ୍ ଜିରା ମୁଦି ଗୁଟେ ଲାଗି ପିନ୍ଧିଛୁ, ହେଟା ଦେବୁ କାଁ ବୋଲୁଛେଁ।" "ଠିକ୍ ଅଛେ, ଧର୍ ନେ। ନେ ଆର୍ ତୁଇ ପିନ୍ଧବୁ, ଇଟା କାହାକେ ନି ଦେବୁ। ଆର୍ ତୁଇ ଇଟା ଯାହାକେ ମନ୍ ପସନ୍ଦ କରବୁ, ଟୁକେଲ୍ ପିଲା ଟୁକେଲ୍‌କେ ବଏଲେ ବିହା ହେମି ବଏଲେ ସେ ସିଧା ବିହା ହେବା। ଯେଡ଼େ ଭରା ତାଲେ ଭରା ଟୁକେଲ୍ ହେଲେ ବି ବିହା ହେବା। ଆର୍ ତୁଇ ଯେନ୍ଟାକେ ସୁବର୍ଣ୍ଣ ହେଇଯା ବଲବୁ, କାଲି ନାଗର ଆଜ୍ଞା ଅଛେ ବଲବୁ ବଏଲେ ସୁବର୍ଣ୍ଣ ବି ହେଇଯିବା। ଇଟା କାହାକେ ନି ଦେବୁ।" "ହେଲା ମା, ଅସ୍ତୁ, ଅସ୍ତୁ" ବଏଲା। ହେତେ ଦେଖଲୁ, ଯା ହେଲା। ସେ କାଲି ନାଗେ ଛୁଆ, ତାର୍ ନେଇ ଗଲା। ଦେଖିଲା, ସେନେ ସେ ତିନି ପଟ ଛୁଆ ଅଛନ୍। "ଯା, କିଛି ନା, ବିପଦ ଆପଦ ହେଲେ ଡାକବୁ ରେ ବାବୁ, ମୁଇଁ ନା ଇ ଜଙ୍ଗଲରେ ରହୁଛେଁ" ବଏଲା। ସେନୁ ତାର୍ ଛୁଆଙ୍କୁ ଧରିକି ସେ ଭାଗଲା ଥାଅ। ଇ ଆର୍ କେନେ ଚେରେ ମାରି ଯିବା ଯେ, ହସି ହସି ତ ପଲେଇ ଆଲା ଘରକେ। ପଲେଇ ଆଲା ଆରୁ ବାଟେ ଟିକେ ପରୀକ୍ଷା କଲା, ଟିକି ପହନକୁ ଟିକେ। କାଲି ନାଗର ଆଶୀର୍ବାଦ ଅଛି ବଏଲେ ଏଟା ସୁନା ହେଇଯା ବଏଲା। ସୁନା ହେଇଗଲା। ହଁ, ନାଇଁ, ନାଇଁ, ପଥର ହେଇଯା ବଏଲା, ପଥର ହେଇଗଲା। ଯା ହଉ ରେ ବଏଲା। ନାଇଁ, ଏଟା ବନେ ପସନ୍ଦ ଗୁଟେ ମିଲବା ନା ଜନା ପଡୁଛେ ବଏଲା। ଘରକେ ଆଲା, ହସି ହସି ଗାଧେଇ ଆଲା। "କାଇଁ ଗଲୁ ବାବୁ, ଏତେ ଜୋରେ ମାରଲୁ?" "କାଣା ଚେରେ ମାରମି ମା, ପଲେଇ ଆସିନି। ସେ ଆମର୍ ମିତ ଘରକେ ଟିକେ ଯାଇଥିନି, ହେନୁ ତ ପଲେଇ ଆଉଛେଁ।" ହଁ, ଅତେ ଠକଲା ତାର୍ ମା'କେ। ହଁ, ହେନୁ ପଲେଇ ଆଉଛେ, ହଏ। ଇବାରେ କେନେ ରେ ଘିନଲୁ ଇଟା ଗୁଟେ? ଇଟା ଗୁଟେ ଘିନଲି ଗୋ ମା, ସହକିଟା ଗୁଟେ। ବଏଲେ କେତେ ଟଙ୍କା ଦେଲୁ? ଇଟା 50 ଟଙ୍କା ନେଲା। ବଏଲେ କି ଇଟା 50 ଟଙ୍କା ଦେଇଛୁ? ହଏ ଗୋ ମା। ତାର୍ ବହୁ ମାନେ ଦେଖିଲେ, କାଣା ବାବୁରେ, କାଣା ପିନ୍ଧିଛ ଏଟା ମୁଦି? ହଏ, କେତେ ଟଙ୍କା ଦେଲ? 50 ଟଙ୍କା ଦେଲି। ହେ, ଗୁର୍ଦେ ପଛା ଦେ ରେ ବାବୁ। ହଁ, ଯେତେ ବି ନଉ ନି ଯେ, ବଏଲା। ଏତ୍କେ କାଣା କଲା, ଆର ଦିନେ ଗଧା ପଧା କଲା ଆରୁ ତାର୍ ମା ବୁଆ ଟୁକେଲ୍ ଗୁଟେ ଦେଖି ଯିବାର୍ ଲାଗି ପ୍ରସ୍ତାବ ଲଗେଇଛନ୍ ଯେ, ତାର୍ ବୋହୁ ମା ମା ଆର୍ ବାପା ଟୁକେଲ୍ ତମର୍ ଲାଗି ଦେଖିଯିବେ। ପ୍ରତ୍ୟେକ ମା ଟୁକେଲ୍ ଦେଖିଯିବ। ହଇରେ ବାବୁ, କାଲି ପରଦିନ ଯିମୁ। ନାଇଁ ଗୋ ମା, 2 ଦିନ 4 ଦିନ ଭିତରେ ନି ଯିଏ ସତ ଆସବା। ହଁ, ହଁ। ମୁଇଁ ମୋର୍ ମାର୍ଶାଲ ଘର୍ ମୁଇଁ ଥିର୍ସି ଆର୍ ଯିବ ବେଲା। କେନ୍ ଗାଁ ତୋର୍ ମାର୍ଶାଲ ଘର୍? ପଢ଼ଲା ବେଲେ ମୁଇଁ ତ ବଇଥିନୁ ଗୋ। ଇ ରଜା ଗାଁ ନି ଅଛି ବଡ଼ଗାଁ, ତାର୍ ସିଆଡ଼େ ସେ ଗାଁ ଅଛି। ସେ ଗାଁଟେ କେ ଯିମି ବେଲା। ହଁ, କାଲ୍‌କେ ଯିବୁ? ହଁ, ଯିମି ବେଲା। ସକାଲ ପାଏଲା, ଗଧା ପଧା କଲା, କୁରି ରାତି ହେଲା। ଆର୍ ମୁଦିକେ ପିନ୍ଧଲା, ଆର୍ ଚାଲିଗଲା ସେ ବାଟେ। ରଜା ଗାଁ ପଢ଼ଲା, ରଜା ଗାଁ ଯେତେବେଲେ ପଢ଼ଲା, ବନ୍ଦ ମେନସା ବନ୍ଦ ଅଛେ, ରଜା ଘର୍ ବନ୍ଦ ହେଲି ମାନେ ଅଛେ, ଠକେଇ ସେ ବାଟେ ଗଲା। ଏ କୋଟେଲର୍ ଝି, ମନ୍ତ୍ରୀ ଝି, ସହଦେବର୍ ଝି, ଆର୍ ମାନେ 10-12ଟା ଗାଉଛନ୍, ସେନେ ଜେମାଦେଇ ରାଣୀ ଟୁକେଲ୍ ଗାଧୁଛେ ସେ ମଗର ଭିତରେ। ବଢ଼େ ବନ୍ଦ, ଚାରି ଫୁଟିଆ ହେଇକରି ଅଛେ, ପାଉଁଶେ ପାଉଁଶ ଚାରିଆଡ଼େ ଅଛେ। ଇଆଡ଼େ ସାଇଡ଼ର୍ ପହଞ୍ଚି ଟିକେ ଉତିରଲା, ଆର୍ ମୁହଁ କାନ୍ ଧେଇଲା। ଏନ୍ତା ମୁହଁ କାନ୍ ଧେଇଲା ଯେତେବେଲକେ ଜିରା ମତେ ଝାକ୍ ଝାକ୍ ପଡୁଛେ, ପିନ୍ଧୁଛେ। ଉଲ୍ଟିବେ ନ, ଯେନ୍ତା ହେଲା ଜଣେକେ ନି ଦେଖି ହେସି। ଟୁକେଲ୍‌କେ ମନ୍ କଲା ପିଲା। ହଁ, ହେ ଟୁକେଲ୍ ଯେନ୍ ଅଛି, ହେ ସୁନ୍ଦରଟା, ହେନ୍ତା ଟୁକେଲ୍ ମୁଇଁ ବିହା ହେଇଯାଏତି ବୋଲେ ଠିକ୍ ହେତା। ରଜା ଟୁକେଲ୍ ହେଇଥିବା ରେ, ଆମକୁ ମକୁ କାହିଁ ମିଲବା, ବୁଝଛି କାହିଁ। ହେତ୍କିରି କହିଛି କି ନି ଆର୍ ନିକେ, ସେମାନେ ପଲଟା ପୁଲଟି କଲେ, ଆର୍ ସେ ପାନି ଥାଏ ତେଲ୍ ଗୁଟେ ପାଉଁଚର୍ ପାନି। ଆର୍ ଜେମାଦେଇ ତ ବାହାରଲା ମାନେ ତ ଚାଲଲା ଆର୍ ଆରେ ଆରେ, ଆର୍ ଦାସୀ ବାସୀ ମାନେ ସବୁ ପଛେ ଚାଲିଛନ୍। ହେଁ, ଜେମାଦେଇ ହିଆଡ଼େ କାହିଁ ଯାଉଛ, କାହିଁ ଯାଉଛ ବୋଲୁଛନ୍। ଆର୍ କେନେ ଶୁଣୁଛି, ଇଆଡ଼େ ଯିମା, କାହିଁ ଯାଉଛ ବୋଲୁଛନ୍। ଗଲା ମାନେ ତ ପିଲାକେ ଭେକ୍କେ ଦେଖୁଛେ, ସେ ବି ଦେଖୁଛେ। ଗଲା ମାନେ ତ ବର୍ଣ୍ଣମାଲା ଉତରାଲା ତ ପିଲାକେ ଲମ୍ବେ ବସଲା। ନାଇଁ, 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 ବା ତମେ କାହିଁ ରାଣୀ ଘର ଝିଅ, ଏଡ଼େ ସୁନ୍ଦର ଦେବୀ ଭଳିଆ, ମତେ କାହିଁ ବର୍ଣ୍ଣମାଲା ଆନୁଛ? ମତେ ମାର୍ ଖୁଆବ କେଁ? ମତେ ମରାବ କେଁ ବଏଲା। ନାଇଁ, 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 ମୁଇଁ ତମକୁ ବର୍ଣ୍ଣମାଲା ଦେମି, ବାଧ୍ୟ ବିହା ହେମି। ଦାସୀମାନେ ବୋଇଲେ, ଏ ଜେମାଦେଇ, କାହିଁ ତମେ ସେ ବାବୁ ଗୁଡ଼ିକେ ତମେ ଏନ୍ତା ହଉଛ? ଆଉ ବାପା ମା କାଁ ବୋଲବେ ଆମକୁ? ଚାଲ, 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 ଡେନା ବାହା କଲେ ବି। ନାଇଁ, ସଖୀମାନେ ଡେନା ବାହା ନି କର। ମୁଇଁ ବାରମ୍ବାର ବର୍ଣ୍ଣମାଲା ଉଲାମି ନ ଇଟା ମୋର୍ ପତି ହେବେ ବଏଲା। ହେଲା ବାବୁ, ଦେଖ ନନୀ ମାନେ, ମୁଇଁ ବି ତ କହୁଛେଁ, ତମେ ବି କହୁଛ, ନି ମାନଲେ ବେଲେ କାଣା କରବା? ନାଇଁ, ନାଇଁ, ତମେ ଘରକେ ଯାଉଁ। ରଜା ତୁମର ମନ୍ତ୍ରୀ ସଭେ ଥିବେ, ଯାଉଁ, ଯାଉଁ ବଏଲା ସେ ପିଲା। ତାପରେ ଯିମା ବୋଇଲେ ସବ୍ ଚାଲଲେ। ପିଲା ପଛେ ହେଲା, ଗଲେ, ବର୍ଣ୍ଣମାଲା ଉଲେଇଥିଲା ନ। ଗଲେ, ଏକେ ଦେଖ, ଆରେ ସେ କିଏ ବୋଇଲେ? ହଁ, ଏଟା କେନ୍ ଗାଁର ବାବୁଟେ ଆସୁଥିଲେ, ଆରୁ ତମର ଜେମାଦେଇ ତ ତାହାକେ ବର୍ଣ୍ଣମାଲା, ବଲେ ବଲେ ବର୍ଣ୍ଣମାଲା ଦେଇକରି ବିହା ହେମୁ ବୋଲୁଥିଲେ। ସେ ବି ବୋଲୁଛନ୍, ନାଇଁ ମତେ ନି, ମତେ ନି ବିହା ନି କର, ମୁଇଁ ତ ଗରିବ୍ ଘରର ପିଲା ବୋଲୁଛି। ତମେ ଜେମାଦେଇ ନି ମାନଲେ, ଆମେ ବି କହେଲୁ, ଜେମାଦେଇ କାହିଁ ତାହାକୁ ବର୍ଣ୍ଣମାଲା କହିଛ? ତମେ ତ ରଜା ଘର ଟିକେ ବୋଲେ। ନାଇଁ, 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 ବୋଇଲା ତ ସେ ବର୍ଣ୍ଣମାଲା ବଲା ବଲା ପିନ୍ଧାଲି ହେଟା। ପିନ୍ଧେଇଛନ୍, ହଁ, ପିନ୍ଧେଇଛନ୍। ଆର୍ ସେ ଦେଖିଲି ଯେ, ନାଇଁ ରେ ବାବୁ, ତାର୍ କର୍ମେ ଥିଲା ବୋଇଲେ। ଏତେ ତ ରଜା ଘର ମାନେ ଆସୁଥିଲେ, କେତେ କେତେ ତମେ ଫିରେ ଯାଇଛ। ଏ ଯେଡ଼େ ଘର ଝିଅ ହଉ, ପୁଅ ହଉ କି ଯେ ଗରିବ୍ ଘର ହେଲେ ବି, ତାର୍ ଭାଗ୍ୟ ଇଟା ଥିଲା ହେଟା। ତାର୍ ଭାଇମାନେ ସାତଟା, ସେ ଟୁକେଲ୍ ଗୁଟେ ନ ସାନଟା, ତାର୍ ଭାଇମାନେ ସବ୍ ବାହାରଲେ। ବାପା ପୁଅ କଥା ହେଲେ, ବାପା ପୁଅ କଥା ହେଲେ, ନାଇଁ ଗୋ ବାପା, ତାର୍ ଭାଗ୍ୟ ଥିଲା, ଜେମାଦେଇ ଭାଗ୍ୟ ଥିଲା ବୋଲି, ନାଇଁ ତ ଏତେ ଘର ବଡ଼ା ନି ଦେଲା ଆମେ। ଠିକ୍ ଅଛେ, ବିହା ଏକା କରିଦେମା ବୋଇଲେ। ଆରୁ ସେନେ ବାବୁ, କେନ୍ ଗାଁ? ନାଇଁ, ଆମର୍ ଏ ଯେ ପାଖେ ଅଛେ ଆମର୍ ଗାଁଟେ, ଆମେ ପାଞ୍ଚ ଭାଇ, ସଭେ ବିହା ହେଲେନ, ମୁଇଁ ବିହା ହେବା ଯେ ଏ ଦାସୀମାନେ, ବଏଲା ସେ ନୌକର୍ ଚାକର୍ ଯୁଡ଼େ, ଯଅ ବାବୁର୍ ସାଙ୍ଗେ ଯଅ, ତାକର୍ ବାପା ମାନେ କଥାବାର୍ତ୍ତା ହେଇକରି ପଲେଇ ଆଇବ, ଇ ଆସନ୍ତା ବୁଧବାର ଗୁରୁବାର ଲଗ୍ନ ରଖିକରି ବିହା କରିଦେମା ବୋଇଲେ।